ଦେଖ, କିଛି ଏନ୍ତା ଯେ ଭୂତିଆ ଘର ହେଲା, ପୁରା ଭୂତିଆ ଘର। ଦେଖ, ଇନେ ଗୋଟେ ଖଟ୍ ରଖାଯାଇଛେ ହେଲା। ଦେଖୁଛ, କିଛି ଏନ୍ତା ଅଛେ। ତ ସିଢ଼ି ନେ ଉତରଲି ହେଲା। ଏନ୍ତା ଜବର ଡର ଲାଗୁଛେ, ନେଇ କହନା, ପୁରା ଭୟଙ୍କର ଡର ହୋ। ଏନ୍ତା ପୁରା ଅପର୍ବଲ ଡର ଲାଗୁଛେ, ନେଇ କହନା। ପୁରା ହାତର ମୁନ ପୁରା ଠିଆ ଠିଆ, ଦେଖ, ହାତର ମୁନ ପୁରା ଠିଆ ଠିଆ ହେଇଛେ ହୋ, ପୁରା ଭୟଙ୍କର ଡର ଲାଗୁଛେ ହେଲା। ବାଟ ନେ କିଛି ନାଇଁ ଭାଇ, ଖାଲି ଚେଲକା ଦେଇକିନା ଲଟକେଇ ଦିଆଯାଇଛି ହେଲା, କିଛି ନାଇଁ ହେଲା। ତ ଗାଏସ୍, ପୁରା ଏନ୍ତା ଡର ଲାଗୁଛେ, ନାଇଁ କହନା। ଭାବ, ଏଡ଼କି ବଡ଼ ଘର ନେ, ଏଡ଼କି ବଡ଼ ଘର ନେ ଗୋଟେ ଏକଲା ଶୋଇବାଟା ଭାବ, କେନ୍ତା ଡର ନାଇଁ ଲାଗୁଥିବା। यहाँ ଦେଖୁଛ ତ, ଇ ରୁମ୍ ଖାଲି, ଇ ରୁମ୍ ଖାଲି, ହେ ରୁମ୍ ଖାଲି, ସବୁ ରୁମ୍ ଖାଲି। ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ସଭେ? ନିହାତି ସମସ୍ତେ ଭଲ୍ ନେ ଥିବେ। ଟାଇମ୍ ଆସିକିନା ଭାଇ 11:30, ରାତିଟା 11:30 ହେବା ନା ଟାଇମ୍। ଆର୍ ମୁଇଁ ଏବେ ବ୍ଲଗିଂ ଷ୍ଟାର୍ଟ କରୁଛେଁ ହେଲା। ତ ମୁଇଁ ଇଟା ଆମର୍ ରୁମ୍ ନେ ଅଛେଁ, ଛାତ୍ ଘରର୍ ନୂଆ ରୁମ୍ ନେ ଅଛେଁ। ଟାଇମ୍ ଆସିକିନା 11:30। ଆର୍ ତମକେ ବାହାର ଭ୍ୟୁ ଦେଖଉଛେଁ। ଚାଲ, ପ୍ରଥମେ ମୋବାଇଲକେ ଧର୍ମା ସାଥେ, କି ଆଜି ଭାଇ ରାତ ବେଲା ହେ, କିଛି ବି ଘଟିପାରେ, ମାନେ ପୁରା କିଛି ବି ଘଟିପାରେ। ବହୁତ ଦିନ ପରେ ଆଉ ଗୋଟେ ବ୍ଲଗ୍ ଆସିଛେ, ନାଇଟ୍ ବ୍ଲଗ୍। ତ ଚାଲ, ତମକେ ଦେଖଉଛେଁ ହେଲା, ବାହାର ଭ୍ୟୁ କେନ୍ତା ଅଛେ। ତ ପ୍ରଥମେ ବାହାରକେ ଯିମା ହେଲା। ତ ଗାଏସ୍, ଇଟା ହଉଛେ ବାହାର ଭ୍ୟୁ। ଦେଖ, ଆମର୍ ଜନ୍ କାହିଁ ଗଲେ ହୋ? ଦେଖ, ଜନ୍ କେତେ ଉପରେ ଅଛନ୍, ମାନେ ଜନ୍ ମାମୁଁ ହୋ, ଆମର୍ ଜନ୍ ମାମୁଁ। ଟାଇମ୍ ଆସିନା 11:30। ଆଉ ସବୁଆଡ଼େ ପୁରା ସୁନସାନ। ଇଟା ଛାତର ଉପରେ ହେଲା। ଇନ ଭାଇ ହଲ୍ଦି ଶୁଖା ଯାଇଛେ, ଦେଖ, ହଲ୍ଦି ଶୁଖା ଯାଇଛେ ହେଲା, ହଲ୍ଦି ସବୁ ଇଟା। ଇଆଡ଼େ ଦେଖ, ଇଟା ହେଲା ସେମିକେ ସିଝେଇକିନା ଶିଖା ଯାଇଛେ, ମାନେ ଶୁଖା ଯାଇଛେ ସେମିକେ। ଦେଖ, ହିଆଡ଼େ ବୋଇର ଅଛେ, ହିଆଡ଼େ ହଲ୍ଦି ଆଡ଼ା, ଦେଖ ହଲ୍ଦି। ତମକେ ଦେଖଉଛେ ହେଲା, ଦେଖ ହଲ୍ଦି। ଏନ୍ତା କିଛି ଅଛେ ଭାଇ, ପଡ଼ାର ଭିଉ। ଦେଖ, ଇଟା ଆମ ପୁରୁଣା ଘର। ଇଆଡ଼େ କିଛି ଏନ୍ତା ଅଛେ, ଦେଖୁଛ ତ? ଆରେ ଡର ଲାଗୁଛେ ରେ ଭାଇ, ବାହାରେ ନିକଲ ହେଲା। ବାହାରେ ନିକରବ ବି ପୁରା ଅପର ଡର ଲାଗୁଛେ। ଇ ରୁମ୍ ନେ ବି କିନେ ଶୋଇବାର ଦେଖ, ଇ ରୁମ୍ ବି ପୁରା ଛିନା ହେଲା। ଦେଖ, ଇ ରୁମ୍ ବି ପୁରା ଛିନା। କେବଳ ମାତ୍ର ମୁଇଁ ଏକଲା ଶୋଉଛେଁ ଭାଇ ଇ ରୁମ୍ ରେ ହେଲା। ଇ ରୁମ୍ ନେ ଏକଲା ଶୋଉଛେଁ। ପ୍ରଥମେ ଲାଇଟ୍ ଅଫ୍ କରିଦେମା। ପୁରା ଇ ରୁମ୍ ରେ ପୁରା ମୁଇଁ ଏକଲା ଶୋଉଛେଁ। ଆର୍ ବହୁତ ଦିନ ପରେ ଗୋଟେ ବ୍ଲଗ୍ ଇଟା ଆସୁଛେ, ନାଇଟ୍ ବ୍ଲଗ୍, ଯେନ୍ଟା କି ଜାଣିଛ, ଆମର୍ ଖଲାରୁ ସବୁ କିଛି ଧାନ୍‌କେ ବିକା ବୁକିନା, ଯାହା ବି ଧାନ୍‌କେ କୁଟେକିନା ଘରକେ ଆନଲା ପରେ ଟୋଟାଲି ବ୍ଲଗ୍ ହିଁ ନି ଆସବାର୍ ଚ୍ୟାନେଲ୍ ନେ। ତାପରେ ଇଟା ବ୍ଲଗ୍ ଯେନ୍ଟା କି ମୁଇଁ ଆନୁଛେଁ ହେଲା, କାଲକେ ଅପଲୋଡ଼ ହେବା ଚ୍ୟାନେଲ୍ ନେ ହେଲା। ତ ଭାଇ, ଏନ୍ତା ଗୋଟେ ସିରିୟସଲି ଡର ଲାଗୁଛେ। ତମେ ଭାବୁଥିବ କି ଆକ୍ଚୁଆଲି ଇ ପିଲା ଗୋଟେ ଲୋକ୍ କେଁ ଶୋଉଛେ, ଗୋଟେ ବାହାରେ, ଗୋଟେ ଏକଲା ଘରେ ଶୋଉଛେ ବୋଲି ଭାବୁଛ। ଆକ୍ଚୁଆଲି ଗାଏସ୍, ଜାନଲ କେଁ, ଆମର୍ ପୁରୁଣା ଘର୍ ନେ ସବୁ ଶୋଉଛନ୍, ଆମର୍ ନୂଆ ଘର୍ ନେ କିଏ ବି ନି ଶୋବାର୍, କେବଳ ମୁଇଁ ହିଁ ଏକଲା ଶୋଉଛେଁ। ଆରେ ମୋକେ ଜାନଲ କେଁ, ପୁରା ଏକଲା ଶୋବାକେ ହିଁ ଭଲ୍ ଲାଗ୍ସି। ଗୋଟେ ଏକ୍ସଟ୍ରା ରୁମ୍ ନେ ଛିନା ଘରେ ଶୋବାକେ ମୋକେ ବେଶୀ ଭଲ୍ ଲାଗ୍ସି। ଆର୍ ରୁମ୍ ନେ କେବଳ ମୁଇଁ ଏକଲା ଶୋଉଛେଁ। ଦେଖୁଛ ତ, ଇଆଡ଼େ ସବୁ କିଛି ରଖାଯାଇଛେ। ମୋର୍ ମନିଟର ପିସି ଅଛେ, ଯାହା ବି ଗୋଟେ ବୋର୍ଡ ଅଛେ ହେଲା। ମୋର୍ ପ୍ୟାଣ୍ଟ ସାର୍ଟ ଓହ୍ଲା ଯାଇଛେ ଇଆଡ଼େ ଦେଖ, ଇଆଡ଼େ ପ୍ୟାଣ୍ଟ ସାର୍ଟ ଓହ୍ଲା ଯାଇଛେ, ଦେଖୁଛ ତ। ଆର୍ ଇନ ଗୋଟେ ଚେୟାର ଅଛେ, ଇନ ଚେୟାର ଅଛେ ହେଲା। ଦେଖୁଛ, ଏନ ମୋର୍ ଯେନ୍ଟା କି ଖଟ୍ ପଡ଼ଲା ଅଛେ, ମୋବାଇଲ ଅଛେ। ତ ପୁରା ଏକଲା ଶୋଉଛେଁ ଗୋଟେ ଘରେ। ତ ବାହାରକେ ଯିମା, ଚାଲ ତମକୁ ଦେଖଉଛେଁ। ଆମର୍ ଯେନ୍ଟା କି ନୂଆ ଘରର ଭିତରେ ତମକୁ ମୁଇଁ ଦେଖଉଛେଁ ହେଲା, ନୂଆ ଘର ଭିତରେ କି କେନ୍ତା ଅଛେ, କେନ୍ତା ହାଲତ ଅଛେ। ଚାଲ ଯିମା। ଆର୍ ମକେ ବାହାରକେ ଯିବାର ପଡ଼ବା, ଏକ କରି ଯିବାର ପଡ଼ବା। ତ ସେ କାମ ବି କରିଦେବି ଆର୍ ତମକୁ ମୁଇଁ ଦେଖେଇ ବି ଦେବି ହେଲା। ଚାଲ, ତ ପ୍ରଥମେ ଲାଇଟ୍‌କେ ମୁଇଁ ଅନ୍ କରୁଛେଁ ହେଲା। ଗାଏସ୍, ଚାଲ ଯିମା, ବାହାରକେ ଯିମା, ମାନେ ରୁମ୍‌ର ଭିତରେ ଯିମା, ତାପରେ ବାହାରକେ ଯିମା ସୁସୁ କରି ହେଲା। ତ ଇନ ଚପଲ ଦେଖୁଛ, ଚପଲ ଲଗେଇଦମା। ଆରେ ଜୁମ୍ ଫୋକସ୍ ହୋ ରେ ଭାଇ। ତ ଇ ମୋବାଇଲ୍ ନେ ବି ଲାଇଟ୍ ଜଲେଇ ଦେଇଛେଁ ହେଲା, ଡବଲ୍ ଲାଇଟ୍। କେଁ ଭାଇ ଡର ଲାଗ୍ସି ହୋ ରାତ୍ ନେ ଶୋଇବାର ଘର ଭିତରେ। ତ ସିଢ଼ି ନେ ଉତରଲି ହେଲା। ଏନ୍ତା ଜବର ଡର ଲାଗୁଛେ, ନେଇ କହନା, ପୁରା ଭୟଙ୍କର ଡର ହୋ। ପୁରା ଇ ଘରେ ପୁରା ଏକଲା ହିଁ ବନ୍ଦା ମୁଇଁ ଶୋଉଛେଁ। ଇଆଡ଼େ ଦେଖ, କିଛି ଏନ୍ତା ଅଛେ ବାହାର ଭିଉ, ଦେଖ ହେଲା। ଗୋଟେ ଲୋକ୍ ଡରି ମରବା ହୋ ମା, ଶୋଇ ନି ପାରବା କି ମୁଇଁ ଶୋଉଛେଁ ହେଲା। ଦେଖ, କିଛି ଏନ୍ତା ଯେ ଭୂତିଆ ଘର ହେଲା, ପୁରା ଭୂତିଆ ଘର। ଦେଖ, ଇନେ ଗୋଟେ ଖଟ୍ ରଖାଯାଇଛେ ହେଲା। ଦେଖୁଛ, କିଛି ଏନ୍ତା ଅଛେ। 11:30 ନେ ଭିଡ଼ିଓ ବନେଇଛେଁ, ଭାବ ନୁ ହେଲା, କେନ୍ତା ଜିଗ୍ରା ଥିବା ମକେ। ଇଟା ଆମର କିଚେନ୍, ଯେନ୍ଟା କିଚେନ୍ ରୁମ୍ ହେବା ହେଲା। ଆଉ ଚାଲ, ମୋର୍ ବକରା ଅଛେ, ମୋର୍ ରୁମ୍ ଦେଖଉଛେ ତମକେ। 11:30 ନେ ମୁଇଁ ବକରା ଦେଖେଇ ବୁଲଛେ। I hate my life. ଇନ ଦେଖ, ଇନ ସବୁ ଖଟ୍ ମାନେ ରଖାଯାଇଛେ, ସରି, ଇନ ହେଲା ଦୁଆର ବନ୍ଧ ରଖାଯାଇଛେ, ଏଇ ଦୁଆର ବନ୍ଧକେ ହେଲା ଫିଟିଂ କରବା ଲାଗି। କିଛି ଏନ୍ତା ଅଛେ, ଦେଖୁଛ ତ। ଆଏ ହାରେ, ଇନ ମୋର୍ ପୁରୁଣା ଷ୍ଟୁଡିଓ ଇଟା ଦେଖ। ଇଟା ମୋର୍ ପୁରୁଣା ଷ୍ଟୁଡିଓ ଥିଲା ଇ ଜାଗାନେ, ଯେନ୍ଟା କି ମୋର୍ ଷ୍ଟୁଡିଓ ବନିଥିଲି ଇ ଜାଗାନେ। ତ ଭାଇ, ଏନ୍ତା ପୁରା ଅପରବଲ ଡର ଲାଗୁଛେ, ନାଇଁ କହନା। ପୁରା ହାତର ମାନେ ପୁରା ଠିଆ ଠିଆ, ଦେଖ, ହାତର ମାନେ ପୁରା ଠିଆ ଠିଆ ହେଇଛେ ହୋ, ପୁରା ଭୟଙ୍କର ଡର ଲାଗୁଛେ ହେଲା। ଇନ ଦେଖ, ଝରକା ପୁରା ଖୋଲା ମେଲା, ଇନ କବାଟ ଇବାଟ କିଚେନ୍। ତ ଗାଏସ୍, ପୁରା ଏନ୍ତା ଡର ଲାଗୁଛେ, ନାଇଁ କହନା। ଭାବ, ଏଡ଼କି ବଡ଼ ଘର୍ ନେ, ଏଡ଼କି ବଡ଼ ଘର୍ ନେ ଗୁଟେ ଏକଲା ଶୋଇବାଟା ଭାବ, କେନ୍ତା ଡର ନି ଲାଗୁଥିବା। ଇହାଁ ଦେଖୁଛ ତ, ଇ ରୁମ୍ ଖାଲି, ଇ ରୁମ୍ ଖାଲି, ହେ ରୁମ୍ ଖାଲି, ସବୁ ରୁମ୍ ଖାଲି ହେଲା, ସବୁ ରୁମ୍ ଖାଲି, ସବୁ ଝରକା ପୁରା ମେଲା। ଫେର୍ ବି ଜାନ କେଁ, ମକେ ଇ ଆମର୍ ନୂଆ ଘରେ ଶୋଇବା ପଡୁଛେ ଜାନ କେଁ, କେବଳ ଏକଲା। ଆର୍ ଦେଖ, ଏନ୍ତା କିଛି ଅଛେ ହେଲା। ଇଟା ଆମର ସିଢ଼ି ରୁମ୍ ଦେଖ, ସିଢ଼ି ରୁମ୍ ଇଆଡ଼େ ସାଇଡ୍ ଅଛେ। ଇଆଡ଼େ ଦେଖ, ଦେଖ, ବାଟ୍ ନେ କିଛି ନାଇଁ ଭାଇ, ଖାଲି ଚେଲକା ଦେଇକିନା ଲଟକେଇ ଦିଆଯାଇଛେ ହେଲା, କିଛି ନାଇଁ ହେଲା। କିଚେନ୍। ଆରେ ଇଆଡ଼େ ଦେଖ, ଏଇଟା ଦେଖ, ଉପରେ ଏନ୍ତା କିଛି ମେଲା ଅଛି ଦେଖ ହେଲା, ଉପରେ ଦେଖ ମେଲା, ପୁରା ମେଲା। ଇଆଡ଼େ ବେଲ୍ ଗଦା ଯାଇଛେ, ବକରା ଅଛି। ବାହାରେ ଏନ୍ତା ସାଉଣ୍ଡ ଆସୁଛେ, ନି କହନା, ଜବରଦସ୍ତ ସାଉଣ୍ଡ ଆସୁଛେ ଭାଇ। ତ ଚାଲ, ବାହାରକେ ପୁରା ସୁସୁ କରି ଯିମା। ଏନ୍ତା ଗୋଟେ ସୁସୁ ଲାଗୁଛେ ଭାଇ, ନାଇଁ କହନା, ଡରକେ କି କେନ୍ତା ଲାଗି ନାଇଁ କହନା, ହାତର ମୋ ପୁରା ଠିଆ ଠିଆ ଉଠୁଛେ। ଫେର୍ ବି ଆମକେ ଡରକେ ସହବାକେ ପଡ଼ବା ହିଁ, ସହବାକେ ପଡ଼ବା ହିଁ, ରିସ୍କ ନେବା ପଡ଼ବା। ଜୀବନରେ ଯଦି ତମେ ରିସ୍କ ନାଇଁ ନଉଛ ବୋଲେ କେଁ କାମ ବି ନାଇଁ କରିପାର, ରିସ୍କ ନାହ ହେଲା। ଆର୍ ସିଷ୍ଟମ୍ ଦେଖ, ଏଦେ ଦେଖ, ସିଷ୍ଟମ୍ ଦେଖ, ଇତେ ଜାନ ଡୋର୍ ବାନ୍ଧିକିନା, କିନ୍ଦ୍ରେକିନା ତଲେ ଡୋର୍ ବାନ୍ଧିଛେ। ହେଇତ ପାରେ କିଏ ଚୋର୍ ଚୁରା ଆସିକି ସମିକିନା ମକେ ମାରିକିନା ସାମାନ ପତର ବେଟି ନେଇ ନି ବୋଲିକରି, ସେଟା ହିଁ ମୋର୍ ଡର୍ ଜାନଲ କେଁ। ତ ସେଥି ଜାନଲ କେଁ ଡୋର୍କେ ହିଟା ପଡ଼ବା। ଡୋର୍ ହିଟେଲୁ, କାଢ଼ଲୁ, ରଖଲୁ, ଆରେ ଆମେ ବାହାରକେ ନିକଲମୁ। ଇଟା କିଛି ବାହାର ଭ୍ୟୁ। ଆରେ ଆମ ପୁରୁଣା ଘର ଇବାଟେ ଅଛେ ଦେଖ, ବାହାରେ ପୁରୁଣା ଘର ଅଛେ, ଇଆଡ଼େ ଏନ୍ତା କିଛି ଅଛେ ଖୋଲା ମେଲା ହେଲା। ତ ଗାଏସ୍, ଫାଇନାଲି ପଲେଇ ଆସଲି ରୁମ୍କେ, ପୁଣି ମାନେ ଭିତରେ ଆସଲି। ନଦୀ ଦାମା ଏଟା ଚେକ୍ ଦି, ସରି, ଏଟାର କାଣା ବସନ୍ ଯେ ଏଟା, ମକେ ସରି ନିଆ ଦି ଦାମା ଏଟାକେ। କିଛି ନାଇଁ ନା, ଏନ୍ତା ଦି ଦେବାର୍ ନା, ଖାଲି ଲଟକେଇ ଦେବାର୍ ନା ହେଲା। ଏନ୍ତା ଲଟକେଇ ଦେଲେ ରେଡି ଭାଇ, ଆର୍ କିଛି କରବାର୍ ନାଇଁ ନା ହେଲା। ତ ଚାଲ, ତ ଏବେ ଯିମା ଉପରେ, ଚାଲ ଉପରେ ଯିମା, ଫାଇନାଲି ଚଘି ଦେମା ଉପରେ। ତ ପୁରା ଭୟଙ୍କର ଡର ଲାଗୁଛେ ହୋ। ତ ବାହାରେ ନାଇଁ କହନା, ଏନ୍ତା ରେକର୍ଡ ଡର ଲାଗୁଛେ, ନାଇଁ କହନା, ପୁରା ଦିଶୁଛେ ପୁରା ଏନ୍ତା, ନାଇଁ କହନା, ପୁରା ଗୋଟେ ଲୋକ ପୁରା ଶୋଇ ନାଇଁ ପାରେ ହେନ୍ତା କି ଦିଶୁଛେ ଜାନଲ କେଁ, ଫେର୍ ବି ଶୋଇବା ପଡୁଛେ ହେଲା। ପଡ଼ା ତ ସବୁ ଚିଟପାଟ ନେ ପୁରା ଶୋଇ ଦେଉଛନ୍ ନା, ଖାଲି ମୁଇଁ ଗୋଟେ ଆଗେ ଚେତା ଅଛେ ହେଲା, ଆଉ ତାର କିଛି ନାଇଁ ନା। ତ ଗାଏସ୍, ଫାଇନାଲି ମୁଇଁ ମୋର୍ ରୁମ୍କେ ପଲେଇ ଆସଲି ହେଲା। ତ ଇ ରୁମ୍ ନେ ଶୋଉଛେଁ, ତ ତମକେ ମୁଇଁ ପୁରା ଫୁଲ୍ ଦେଖେଲି। ଆମର୍ ନୂଆ ଘରେ ମୋର୍ ଛଣା ଭାଇ କିଏ ଶୋଇବାର୍ ଦମ୍ ନାଇଁ ନା ଏକଲା। ଗୋଟେ ସାଇଡ୍ ନେ ତ ପୁରା ଚେଲକା ବସେଇଛୁଁ, ଗୋଟେ ସାଇଡ୍ ନେ କବାଟ ଲଗେଇଛୁଁ। ଆର୍ ତଲେ ଯେନ୍ତା ସେନ୍ତା ଅଛେ, ତମକେ ମୁଇଁ ଦେଖେଲି। ଆରେ ଆମର୍ ଛାତର ଉପରେ ଦୁଇଟା ରୁମ୍ କରିଛୁଁ, ଇ ରୁମ୍। ତ ଗୋ ରୁମ୍ ନେ ମୁଇଁ ମୋର୍ ସେଟଅପ୍ ଲଗେଇକିନା ମୁଇଁ ଶୋଉଛେଁ ହେଲା। ମୁଇଁ ଭାବୁଛେଁ କି ଡେଲି ବ୍ଲଗ୍ ସବୁଦିନ ଗୋଟେ ଗୋଟେ ବ୍ଲଗ୍ ଆନବି ବୋଲେ ଭାବୁଛେଁ, ହେଲେ ତମମାନେ ସପୋର୍ଟ ହିଁ ମକେ ନାଇଁ କରବାର୍ ହେଲା। ତମମାନେ ବି ଜାଣିଥିବ କି ତମେ ଯେ କାମ ଗୋଟେ ବି କରୁଛ, ସେ କାମ ନେ ଘର ଲୋକ ନା ସପୋର୍ଟ କରବେ, ନା ବାହାର ଲୋକ ଯଦି ସପୋର୍ଟ କରବେ। ଯଦି ସପୋର୍ଟ ଟୋଟାଲି ନାଇଁ ଆସଲା ବେଲେ ସେ କାମ କରବାକେ ବି ଇଚ୍ଛା ନାଇଁ ଲାଗେ ଜାନଲ କେଁ। ତ ସେନ୍ତା ମୋର୍ ସଙ୍ଗେ ବି ହଉଛେ, ନା ତମମାନେ ସପୋର୍ଟ କରୁଛ, ନା ମୋର୍ ଫ୍ୟାମିଲି ମକେ ସପୋର୍ଟ କରୁଛନ୍। ତ ସେଥିକାଜେ ମକେ ବ୍ଲଗ୍ ବନାବାକେ ବି ପୁରା ମୁଡ୍ ହିଁ ନାଇଁ ଲାଗ୍ବା ଜାନଲ କେଁ। ନାଇଲେ ପୁରା ପ୍ରତିଦିନ ଗୋଟେ ଗୋଟେ ବ୍ଲଗ୍ ଏତା ହେଲା, ଏନ୍ତା ନାଇଟ୍ କ୍ୟାମ୍ପିଂ ବ୍ଲଗ୍ ଏଟା ପୁରା ରିସ୍କଫୁଲ୍ ଜାଗାନେ ବି ଯାଇକିନା ମୁଇଁ ବ୍ଲଗ୍ ବନେଇତି ହେଲା, ନାଇଟ୍ କ୍ୟାମ୍ପିଂ କରତି ରାତିରେ। ହେଲେ କେଁ କବ, ତମେ ମାନେ ସପୋର୍ଟ ହିଁ ମକେ ନାଇଁ କରବା, ଛାଡ଼, ଭାଗ୍ୟରେ ତ ସେନ୍ତା ନାଇଁ ନା, କାଁ କରାଯିବା। ତ ଚାଲ, ଟାଇମ୍ ଆସିକିନା ତ 12 ବାଜି ଥିବା ନା ଭଲ ଲାଗୁଛେ, 11:30 ଥିଲା ନାଇଁ, 11:37 ହେଇଛେ ହେଲା, 12 ବି ନି ବାଜବାର୍ ତ ଶୋଇମା ହେଲା। ତ ଗାଏସ୍, ଶୁଆଶୁଇ କର୍ମା ଟିକେ, ଟାଇମ୍ ଆସିକିନା 12 ବାଜି ଯିବା ନା, ଆଉ 10-20 ମିନିଟ୍ ଗଲେ ହେଲା। ତ ଝୁମରାଇ ବେଶୀ ଲାଗୁଛେ ନା ହେଲା, ତମକେ ମୁଇଁ ଦେଖାବାକେ ଚାହୁଁଥିଲି କି ମୋର୍ କେନ୍ତା ରିସ୍କଫୁଲ୍ ଜାଗାନେ ମୁଇଁ ଶୋଉଛେଁ ହେଲା। ତ ଚାଲ, ଭିଡ଼ିଓକେ ରଖମା ହେଲା। ଭିଡ଼ିଓଟା ଯଦି ଭଲ୍ ଲାଗିଥିଲେ ନିହାତି ଗୋଟେ ଲାଇକ୍ କରିଦେବ। ଆଉ ଭାଇ, ତମକେ ପୁରା ଫୁଲ୍ ମୁଇଁ ରିକ୍ୱେଷ୍ଟ କରୁଛେଁ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦିଅ, ଅନ୍ୟମାନକେ ସେୟାର କର, ଆର୍ ମକେ ଟିକେ ନିହାତି ସପୋର୍ଟ କର। ଆଗକେ ବହୁତ ସାରା ବ୍ଲଗ୍ ଭିଡ଼ିଓ ଆଇବା, ତ ସେଥିକାଜେ ଭିଡ଼ିଓକେ ଲାଇକ୍ କର, ଆର୍ ଚ୍ୟାନେଲ୍କେ ନିହାତି ଟିକେ ସବସ୍କ୍ରାଇବ୍ କରିଦିଅ। ତ ଚାଲ ଯିମା, ରଖୁଛେଁ ହେଲା, ବାଏ ବାଏ, ଗୁଡ୍ ନାଇଟ୍ ସମସ୍ତଙ୍କେ।